ହ୍ୟାଲୋ ଫ୍ରେଣ୍ଡସ୍, ରାଧେ ରାଧେ, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ମୁଇଁ ବି ବହୁତ ଭଲରେ ଅଛେଁ। ଆର୍ ଇଟା ଆମେ ଯାଉଛୁଁ କାହିଁ, ଆପଣମାନେ ଆଗକେ ଚାଲୁନ୍, ବତାମି ମୁଇଁ। ଆରୁ ଇଟା ମୁଇଁ, ତାର୍ ବାପା ଆର୍ ବାବୁ କରି ଯାଉଛୁଁ। ଆମେ କେନ୍କି ଯାଉଛୁଁ ଯେ ଆପଣମାନେ ଦେଖୁନ୍, ମୁଇଁ ବତାମି ଆପଣମାନଙ୍କୁ। ଆର୍ ଇଟା ଆମେ ଯାଉଛୁଁ ବେଲପଡ଼ା, କେଁଥିର୍ ଲାଗି କି ଆମେ ଇଟା ବାବୁର୍ ବାଲ୍ ଟିକେ କାଟି ଯାଉଛୁଁ, ଆର୍ ମତେ ବି ହେନ୍ତା ଟିକେ କେନ୍ ଜିନିଷ୍ ପତର୍ ଟିକେ ଘିନବାର୍ ଥିଲା, ହେଥିର୍ ଲାଗି ଆମେ ଇଟା ଯାଉଛୁଁ ବେଲପଡ଼ା। ବାବୁକେ ହେଥିର୍ ଲାଗି ମୁଇଁ ସଫା ସାର୍ଟ ପ୍ୟାଣ୍ଟ ବି ନି ପିନ୍ଧିନ, କେଁଥିର୍ ଲାଗି ବାଲ୍ କାଟ୍ଲେ ତ ଦିହି ମୁଣ୍ଡ ସବୁଆଡ଼େ ପଡ଼୍ସି। ଆପଣମାନେ ଜାନିଥିବେ ପିଲା ଲୋକର୍ ବାଲ୍ କାଟ୍ଲେ, ହେଥିର୍ ଲାଗି ମୁଇଁ ବାବୁ ନି ବି ଗାଧିଥାଇ ଇଟା। ଆରୁ ଇଟା ମୁଇଁ ତାହାକେ ରେଡ଼ି ଫେଡ଼ି ବି ନି କରିନ, ସଫା ସାର୍ଟ ପ୍ୟାଣ୍ଟ ବି ନି ପିନ୍ଧିନ, ହେନ୍ତା ଯାଉଛିନ, କି ହେଥିର୍ ଲାଗି ଆଏଲେ ଗାଧବାନ ବୋଲିକରି। ଇଟା ଆମେ ପହଞ୍ଚିନୁ ବେଲପଡ଼ା, ଆପଣମାନେ ଦେଖିପାରୁଥିବେ। ଫିର୍ ଆଏସୁଁ, ଇଟା ଆମେ ପହେଲା ସେଲୁନ୍‌କେ ଆଏସୁଁ। ଆର୍ ଏଠାନେ ଦେଖସୁଁ ଯେ ଏତେ ଭିଡ଼, ପ୍ରବଳ ଭିଡ଼ ହେଇଥିସନ୍। ତାପରେ କିନି ମୁଇଁ ଦେଖି ଦେଖିରେ ବାବୁ କେତେ ଲୋକ୍ କାଟି ହଉଛନ୍ ଆର୍ କେତେ ଲୋକ୍ ବସିଛନ୍ ଯେ ବୋଇଲି ଯେ ଇଟା ଦେଖୁଛି କାଁ ଚାଲୁ ଯେ ଟାଏଟ୍ ଅଡ଼ା, ଟାଏଟ୍ ଅଡ଼େଇ କରି ଦେଖି ଦେଖ୍ ବୋଇଲି, ଡୋର୍‌କେ ଅଡ଼ା ଆର୍ ଦେଖି ଦେଖ୍ ବୋଇଲି ଆର୍ କହୁଛେଁ। ତାପରେ ଆମେ ବହୁତ ଅପେକ୍ଷା କଲା ପରେ ଯାଇକରି ଇଟା ବାବୁର୍ ପାଲି ଆସ୍ଲା। ଆପଣମାନଙ୍କୁ ମୁଇଁ ନି ଦେଖେଇନ କେତେ ଭିଡ଼ ଥିଲେ ଯେ। ତାର୍ ପରେ ଇଟା ବାବୁ କାଟି ହଉଛେ ବାଲ୍, କେନ୍ତା କଟ୍ କାଟ୍‌ବୁ ବୋଇଲାକେ ସେ ବତେଇଛେ ଇଟା, କେଁ କଟ୍ କାଟୁଛନ୍ ଯେ ବୁଆ ଇଟା। ତାର୍ ପରେ ଇଟା ବାବୁ କାଟି ହଉଛେ ବାଲ୍। ଆପଣମାନେ ଦେଖିପାରୁଥିବେ, ଇଟା ବି ତଥାପି ବି ଦୁଇ ଲୋକ୍ କି ତିନ୍ ଲୋକ୍ ଅପେକ୍ଷା କରିଛନ୍ ବାଲ୍ କାଟବାର୍ ଲାଗି। ଏମାନେ ବହୁତ ବଢ଼ିଆ କରି ବାଲ୍ କାଟସନ୍। ଇଟା ଏମାନେ ବେଲପଡ଼ାର ଏ। ତାପରେ ଏମାନଙ୍କର ସେଲୁନ୍‌ର ନାଁ କାଣା ଯେ ମୁଇଁ ଟିକେ ନି ପଢ଼ବାର୍ ନ। ତାର୍ ପରେ କିନି ଏମାନେ, ଆମେ ଆଗରୁ ବି ଏମାନଙ୍କର ପାଖ୍‌କେ ଯାଇଥିଲୁଁ ଦୁଇଥର। ତାର୍ ପରେ ବାବୁର୍ ବାଲ୍ କାଟି ହେଇ ସାରଲା କିନି ମୁଇଁ କହେଲି, ଚାଲ ଟିକେ ଫେନ୍ସି ଷ୍ଟୋର୍ ଯିମା, ମତେ ଟିକେ ଜିନିଷ୍ ପତର୍ ଘିନବାର୍ ଅଛି କହେଲି। ତାର୍ ପରେ ଆମେ ଆଇଲୁ ଇଟା ଫେନ୍ସି ଷ୍ଟୋର୍। ଫେନ୍ସି ଷ୍ଟୋର୍‌ରେ ବି ବହୁତଟେ ଭିଡ଼ ହେଇଥିଲେ। ଏମାନେ କାଣା, ଇ ଯେନ୍ ଲୋକମାନେ ଯେନ୍ ଠିଆ ହେଇଛନ୍, ଏମାନେ ଗିଫ୍ଟ ପତର୍ ନଉଥିଲେ ବାଗିର୍ ଲାଗୁଛେ, କାର୍ ଲାଗି। ତାର୍ ପରେ ଇଟା ମୋର୍ ପାଲି ଆସ୍ଲା, ତାପରେ ମୁଇଁ ଇଟା ଘିନୁଛେଁ। ଯେନ୍ ଯେନ୍ ଜିନିଷ୍ ନେବାର୍ ଅଛି, ମୁଇଁ ଇଟା ମାଗୁଛେଁ ସେମାନଙ୍କୁ, ଇଟା ଅଛି କେଁ, ସେଟା ଅଛି କେଁ ବୋଲିକରି ପଚରଉଛେଁ। ଆରୁ ମୁଇଁ ଇଟା ଘିନୁଛେଁ ଯେ ଇଟା ଘିନା ବିକା କରି ଅଛି ନା, ଭଲ୍ ଭଲ୍ ଜିନିଷ୍ ମାନେ ଇ ଦୁକାନେ ଅଛି। ବହୁତ ବଢ଼ିଆ ବଢ଼ିଆ କାନଫୁଲ୍ ମାନେ ଅଛି, ଚୁଡ଼ି ମାନେ ଭେରାଇଟି ଭେରାଇଟି ଅଛି, ବହୁତ ବଢ଼ିଆ। ମୁଇଁ ଯେବେ ବି ବେଲପଡ଼ା ଆଏସି ନିକେଁ, ଇମାନଙ୍କର୍ ନିକେ ଏକା ଆଏସି ଇଟା। ବହୁତ ବଢ଼ିଆ, ଟିକେ ଶସ୍ତା ସୁନ୍ଦର ବି ଦେସନ୍ ଇମାନେ, ବହୁତ ବଢ଼ିଆ। ପଟାମୁଲା କଲେ ବି ଦେସନ୍, ଟିକେ କମ୍ ତମ୍ ଦାମ୍‌କେ ବି ଦେସନ୍ ଇମାନେ, ବହୁତ ବଢ଼ିଆ ରେଟ୍ କରସନ୍। ହେଥିର୍ ଲାଗି ଏମାନଙ୍କର୍ ଦୁକାନ୍‌କେ ଏକା ମୁଇଁ ବେଲପଡ଼ାକେ ଆଏଲେ, ଯେବେ ବି ବେଲପଡ଼ା ଆସ୍ଲେ କିନି ମୁଇଁ ଏମାନଙ୍କର୍ ଦୁକାନୁ ଏକା ନେସିନ। ମତେ ବହୁତ ବଢ଼ିଆ ଲାଗ୍ସି ଏମାନଙ୍କର୍ ଦୁକାନ୍‌କେ। ଯେ ବି ହେନ୍ତା ନିକେଁ ଭଲ୍ କରି କଷ୍ଟମର୍ ସାଙ୍ଗେ କଥା ହେଲେ ସେମାନଙ୍କର୍ ଦୁକାନୁ ଏକା ନେବାକେ ଦେଖ। ଦେଖୁନ୍, ଆପଣମାନେ ବି ଜାନିଥିବେ ନିକେଁ, ଯେ ବି ଭଲ୍ କରି କଥା ହେଲେ କିନି ସେମାନଙ୍କର୍ ନିକେ ଯିବାକେ ଇଚ୍ଛା ଲାଗ୍ସି। କିଛି କଥା ନି, ଖାଲି କଥା ପଦେ ଭଲ୍ କରି ହେଲେ ଭଲ୍ ଲାଗ୍ସି। ଇଟା ମୁଇଁ ବାଛୁଥିନି କାନର୍‌ଟା ମାନେ, କାଏଁଥିର୍ ଲାଗି ମୋର୍ କାନର୍‌ଟା ମୋର୍ ସୁନାର୍‌ଟା ନିକେଁ, କାନ୍‌କେ ଆର୍ ନି ପଶବାର୍ ନ, କାଏଁଥିର୍ ଲାଗି କି ମୋର୍ କାନର୍ କଣା ପୁରା ଛୋଟ୍ ହେଇଯାଇଛେ, ହେଥିର୍ ଲାଗି ଚିଉଁଛେ ଜବରଦସ୍ତି କରି ଇଟା କଲେ। ହେଥିର୍ ଲାଗି ନିକେଁ ମୁଇଁ ଇଟା ସେ କାନର୍‌ଟା ମାନେ ଗୁଟେ ଦେଖୁଁ ଛୋଟ୍ ଛୋଟ୍‌ଟା କେନ୍ଟା ଅଛେ ଯେ ବୋଲିକରି। ଆର୍ ମୋର୍ କାନର୍ ଲଇ ବି ପୁରା ବହୁତ୍ ଛୋଟ୍ ହେଇଯାଇଛେ। ହେଥିର୍ ଲାଗି ମୁଇଁ ଇଟା କାନର୍‌ଟା ଗୁଟେ ଛୋଟ୍ ଛୋଟ୍‌ଟା ମାଗୁଥିଲି। ଯେତେ କାନର୍‌ଟା ଦେଖଉଥିଲେ ବି ମତେ ବିଲକୁଲ୍ ପସନ୍ଦ ଏକା ନି ଆସୁଥାଇ। ଲାଷ୍ଟକେ ଗୁଟେ ମୁଇଁ ଚୁଜ୍ କନି, ଆର୍ ହଁ, ଇଟା ଏକା ଦିଅନ କହେଲି, ସେଟା ଏକା ଦେଲେ। ଆର୍ ନେଲ୍ ପଲିସ୍, କାନଫୁଲ୍, ହେନ୍ତା କାଣା ମାନେ କେତେଟା ଘିନ୍ଲି, ଚୁଡ଼ି ଚୁଡ଼ା, ନେଲ୍ ପଲିସ୍। ଆପଣମାନେ ତ ଜାନିଥିବେ ଯେ ଟୁକେଲ୍ ଲୋକ୍ ନିକେ ଫେନ୍ସି ଷ୍ଟୋର୍‌କେ ଗଲେ ପୁରା ଯେନ୍ ଘିନବାର୍ ଜିନିଷ୍ ବି ଘିନି ଏକା ହେଇଯାଏସି। ଯେନ୍ଟା ଭାବି ନି ଥିବ ହେଟା ଘିନମି ବୋଲିକରି କିନି ଦୁକାନ୍‌କେ ଗଲେ ଦେଖିଦେଲେ ଏକା ମନ୍ ଲାଗିଯାଏସି ନ। ମତେ ତ, ମୁଇଁ ତ ମୋର୍ ହିସାବେ ମୁଇଁ କହୁଛେଁ ନିକେ, ମତେ ହେନ୍ତା ଲାଗ୍ସି। ଦୁକାନ୍‌କେ ପୁରା ପଲେଇ ଗଲେ, ଫେନ୍ସି ଷ୍ଟୋର୍‌କେ ପଲେଇ ଗଲେ ନିକେ, ମୁଇଁ ଇଟା ଘିନ୍‌ତି, ସେଟା ଘିନ୍‌ତି, ହେନ୍ତା ଲାଗିଯାଏସି। ମତେ ଯେତେ ଟଙ୍କା ହେଲେ ବି ପୁରା ହାବଡ଼େ ଏକାନି। ମୁଇଁ ତ ଘିନି ଘୁନା ପକାସି ନ, ଯେନ୍ତା ଜିନିଷ୍ ଦେଖିଦେଲେ ମତେ ବହୁତ୍ ଇଚ୍ଛା ଲାଗିଯାଏସି ଘିନବାକେ। ଫେନ୍ସି କାମର କାମ୍ ନିପଟେଇ କରି ଇଟା ମୁଇଁ କେନିକେ ପଲେଇ ଆସିଛେଁ, ଆପଣମାନେ ଦେଖି ପାରୁଥିବେ। ଗୁଟେ ଏନ୍ତା ମେସିନ୍‌ର ଯେନ୍ ଜିନିଷ୍ ପତର୍ ଯେନ୍ ନି ମିଲ୍ସି କେଁ, ଅସ୍ତର୍ ଫସ୍ତର୍, କପଡ଼ା, ବ୍ଲାଉଜ୍ ପିସ୍, ପୁସା, ସୂତା ସୂତି, କଇଁଚି, ସବୁ ଏନ୍ତା ଜିନିଷ୍ ମାନେ ଏମାନେ ବିକସନ୍, ଯେନ୍ତା କି ମେସିନ୍‌ରେ ଯେ ସବୁ ମେସିନ୍‌ର କାମ୍ ମାନେ ଯେନ୍ ହଉଥିବା, ଆର୍ ଯେନ୍ତା କି ଅସ୍ତର୍ କପଡ଼ା, ବ୍ଲାଉଜ୍ ପିସ୍ ସବୁ ଏମାନେ ବିକସନ୍ ଯେ ମୁଇଁ ଇଟା ଆନି ଆସିଛେଁ ଅସ୍ତର୍ କପଡ଼ା, ମୋର୍ ବ୍ଲାଉଜ୍ ସିଲାବାର୍ ଅଛେ ମତେ। ହେଥିର୍ ଲାଗି ମୁଇଁ ଅସ୍ତର୍ ସୂତା ଇଟା ମାନେ ନେବାର୍ ଲାଗି ପଲେଇ ଆସିଛେଁ। ଏମାନଙ୍କର୍ ନ କିନି ଯେନ୍ତା କଲର୍ ନୁରବେ ହେନ୍ତା କଲର୍ ଏକା ପାଇବେ। କେତେଟା ବାହାରବା ଦେଖ ତ, 20ରେ। ଚଲବା? ଚଲବା। ତାର୍ପରେ ଇଟା ମୁଇଁ କପଡ଼ା ଦୁକାନର୍ କାମ୍ ସରେଇ କରି, ଅସ୍ତର୍ ଦୁକାନର୍ କାମ୍ ସରେଇ କରି, ଇଟା ମୁଇଁ ଆଉସଛେଁ। ଯିମୁନ ଚାଲ ଘରକେ କହେଲି ଆରୁ ଆଉସଛେଁ। ବାବୁ ଆଗୁ ଆଗୁ ଚାଲୁଛେ, ସେ ତାର୍ ବାଲ୍ କାଟି ହେଇ ସାରଲାନ। ତାର୍ପରେ ଇଟା ମୁଇଁ ଆଉସଛେଁ। ହେନୁ ପଲେଇ ଆସ୍ନୁ ଆରୁ ଇଟା ଆମେ ବାଟେ ରାସ୍ତାରେ ଯାଉଥିନୁ ଆରୁ କୁସେର୍ ପନା ବିକୁଥିଲା, ହେଥିର୍ ଲାଗି ଆମେ ହେନ ପିଉଛୁଁ କୁସେର୍ ପନା, ବାବୁ ଆରୁ ମୁଇଁ। କୁସେର୍ ପନା ବହୁତ୍ ଭଲ୍ ଲାଗ୍ସି। ଆରୁ ନିକେଁ ଇମାନେ କିନି ପଚରାଲେ, ତମେ ଆଇସ୍‌ରଟା ପିଇବ କି ସାଦା ବାଲା ପିଇବ ବଏଲାକେ ବାବୁ ଆରୁ ମୁଇଁ ଆମେ ଆଇସ୍‌ରଟା ପିଇମୁ ବଏଲୁଁ। ହେଲେ ଆପଣମାନେ ଯେବେ ବି ପିଇବେ ନିକେଁ କୁସେର୍ ପନା, ଆଇସ୍‌ରଟା ବିଲକୁଲ୍ ବି ନି ପିଇବେ, କାଏଁଥିର୍ ଲାଗି କି ପେଞ୍ଚୋ ପେଞ୍ଚୋ ଲାଗ୍ସି, ବିଲକୁଲ୍ ବି ଟେଷ୍ଟ ନି ଲାଗେ। ଆର୍ ଇତାର୍ ବାପା କହେଲେ, ମୁଇଁ ପିଇମି, ସାଧାଟା ଦିଅ ବଏଲାକେ ପୁରା ପିଓର୍ ପେର୍ଲା କୁସେର୍‌କେ ଆର୍ ଦଉଛେ। ମତେ ତ ପୁରା ପସ୍ତେ ଲାଗିଗଲା, ମାହଲିଆ କି ମୁଇଁ ଆଇସ୍‌ରଟା ପିଇନି, ଭଲ୍ ନି ଲାଗି, ଟିକେ ବି ଭଲ୍ ନି ଲାଗି ବଏନି। ଆରୁ ତାର୍ ବାପା ପିଇଲେ, ବିନା ଆଇସ୍‌ରଟା ପିଇଲେ, ବହୁତ୍ ଟେଷ୍ଟ ଲାଗଲା ବଏଲେ, ସାଙ୍ଗେ ସାଙ୍ଗ୍ ପେର୍ଲା ଆର୍ ଦେଲା। ହେଟା ଦେଖୁନ୍, କୁସେର୍ ପୁରା ପେରୁଛେ, ତାର୍ ସାଙ୍ଗେ ସାଙ୍ଗ୍ ପେର୍ଲା ଆର୍ ଦେଲା। ଆର୍ ବାବୁକେ ଆର୍ ମତେ ଆଇସ୍ ପାଏନ୍ ମିଶେଇଦେଲା ଆର୍ ଦେଲା, ବିଲକୁଲ୍ ବି ଭଲ୍ ନି ଲାଗି। ଏଟା ବାବୁ ବସିଛେ ଟେବୁଲ୍‌ରେ। ଦେଖୁନ୍ ତ, ଆର୍ ନିକେଁ ବାହାରକେ କେନିକେ ଗୁଟେ ଗଲେ କିନି, ଇଟା ଖାଏମୁ, ସେଟା ଖାଏମୁ, ଅଧା ଖାଇ ଖାଇ କରି ଏକା ପଏସା ସରିଯାଏସି। ଆମେ ତ ହେନ୍ତା କରସୁଁ, ରାସ୍ତାଥି ଯେନ୍ ଜାଣା ବିକୁଥିବା ନିକେଁ, କେନ୍ ମେକା ବିକୁଥିଲା, ଯେନ୍ ପୁଡ଼ାଲା ମେକା ନି ବିକ୍ସି କେଁ, ହେନ୍ତା ରାସ୍ତାଥି ପୁଡ଼ାଲା ମେକା ବିକୁଥିସି, ସେଟା ଖାଏସୁଁ ଆମେ। ହେନ୍ତା ଜିନିଷ୍ ମାନେ କିନି ବହୁତ୍ ବଢ଼ିଆଁ ଲାଗ୍ସି ଖାଏବାର୍ ଲାଗି। ତାପରେ ଇଟା ମୁଇଁ ଘରକେ ପଲେଇ ଆଇକରି ବାବୁକେ ଇଟା ଗୁଦେଇ ଦଉଛେଁ, ଚାଲ୍ ଗାଧବୁ ବଲିକରି। ଦେଖୁଛନ୍, ଦେଖୁନ୍ ଆପଣମାନେ କେନ୍ତା ହଉଛେ ବାବୁଜୀ। ବିଲକୁଲ୍ କଥା ଏକା ନି ମାନେ, ବହୁତ୍ ଦୁଷ୍ଟଟା। ତଲେ ବସେଇଦେମି, ଗୁଦେଇଦେମି ବଏଲାକେ ନାଇଁ ବୋଲଛେ, ରଜା ବାଗି ଠିଆ ହେଇଛେ। ଦେଖୁନ୍ ତ କେତେ ଦୁଷ୍ଟ। ଗରମ୍ କଲି ପାଏନ୍, ଫେର୍ ଗୁଦେଇ ଦଉଛେଁ ଇଟା। ପୁରା 1 ବାଜି ଯାଇଥିଲାନ, ଆମେ ଘରକେ ଆସୁନ୍ ଆସୁନ୍ ପୁରା 1 ହେଇଯାଇଥିଲାନ। ଇଟା ମୁଇଁ ତାହାକେ ମୁଡ୍ ଟିକେ ଛଡ଼େଇ ଦଉଛେଁ ଆର୍ ଗୁଦେଇ ଦଉଛେଁ। ବାଲ୍ ସର୍ ସର୍ ହେଇଥିଲା, ନି ଗୁଦାଲେ ହେଲେ ହେବା କେଁ? ହେଥିର୍ ଲାଗି ଏ ମା ଛାଡ଼ ନ, ଛାଡ଼ ନ ବୋଲଛେ ଏଟା। ମୁଇଁ ଗୁଧେଇ ଦଉଛେଁ ଯେ ଛାଡ଼ ନ, ଛାଡ଼ ନ ବୋଲଛି। ଗରମ୍ ପାଏନ୍ ଗୁଧେଇ ଦଉଛେଁ ଯେ ତୁମ୍ ପଡ଼ୁଛି, ନାଇଁ ତ ବିଲକୁଲ୍ ଏକା ନାଇଁ ବୋଲସି ଗୁଧେଇ ଦେମି ବେଲେ। କାଏଁଥିର୍ ଲାଗି ଆମର୍ ବାବୁର୍ ଦିହେଁ ବିଲକୁଲ୍ ବି ପାଏନ୍ ନି ଯାଏ, ଫ୍ରେଣ୍ଡସ୍ ମାନେ, କି ତାର୍ ଦିହେଁ ବିଲକୁଲ୍ ବି ଏନ୍ତା ଥଣ୍ଡା ମାସେ ତ ବିଲକୁଲ୍ ପାଏନ୍ ନି ଯାଏ। ଖରା ମାସେ ଯାହା ହେଲେ ଗାଧସି ହେଲେ, ଆରୁ ଏନ୍ତା ଶୀତ୍ ମାସେ ହେଲେ ମୁଇଁ ଗରମ୍ କରସି ଆରୁ କେତେ ଦିନେ ଘାଏ ଗୁଧେଇ ଦେସି, 2 ଦିନେ 4 ଦିନେ, ଆର୍ ବାକି ଦିନ ଖାଲି ଗୋଡ଼୍ ହାତ୍ ଧୁଆଧୁଇ, କଟି ଯାଏସି ନ, ଶୀତ୍ ମାସ୍ ସବୁ କଟି ଯାଏସି। ବର୍ଷା ମାସେ ବି ହେନ୍ତା କମ୍ ଗାଧ୍ସି, ବେଶୀ ନି ଗାଧେ। ବାକି ଖରା ମାସେ ଜୋର୍ ଜାର୍ ଗାଧ୍ସି, ତିନ୍ ଥର୍ ଚାର୍ ଥର୍ ବି ଗାଧ୍ ଦେଲେ କିଛି ନି ହୁଏ ଆମର୍ ବାବୁକେ। ହେଲେ ଏନ୍ତା ଥଣ୍ଡା ମାସେ ବାପରେ, ଦିନେ ଟିକେ ଗୁଧେଇ ଦେଲେ ବି ପୁରା ଜର୍ ଆନି ଯାଏସି ନ, ତାର୍ ଆର ଦିନ ପୁରା ଜର୍ ନ। ହେଥିର୍ ଲାଗି ମତେ ବହୁତ୍ ଡର୍ ଲାଗ୍ସି ତାକେ ଗୁଧାଲା ବେଲ୍କେ। ସାନ୍ ଥିଲା ବେଲେ ତ ପୁରା କେତେ ଡରି ଡରି କରି ଗୁଧଉଥିନି ପୁରା ମୁଇଁ। ଆର୍ ଏବେ ଟିକେ ବଡ଼୍ ହେଲାକେ ଯାଏ ହେଲେ ଗାଧୁଛେ ହେଲେ, ଟିକେ ଦିନେ ଅଧେ ଗାଧୁଛେ ହେଲେ। ଯେତେବେଲେ ସାନ୍ ଥିଲା ନିକେଁ ବିଲକୁଲ୍ ଟୋଟାଲି ପାଏନ୍ର ଲଟ୍କା ଏକା ନି କରୁଥାଇ ଆମେ ଆମର୍ ବାବୁକେ। ବହୁତ୍ ପୁରା ଦେଖି ଚାହିଁ କରି ଚଲବାର୍ ପଡୁଥିଲା ଇ ଛୋଟ୍ ଥିଲା ବେଲ୍କେ। ଏତାକେ ଆମେ କିନି କେତେ କଷ୍ଟେ ପୁରା ଯତ୍ନେଇଛୁଁ ଫ୍ରେଣ୍ଡସ୍ ମାନେ, ପୁରା ବହୁତ୍ କଷ୍ଟେ ପୁରା ଯତ୍ନେଇଛୁଁ ଏତାକେ ଆମେ। ବହୁତ୍ ପୁରା କଷ୍ଟେ, ପୁରା ସୋର୍ କଲେ ପୁରା ବହୁତ୍ ଦୁଃଖ୍ ଲାଗ୍ସି। ହେଥିର୍ ଲାଗି ଆମେ ଏତାକେ କିନି ପାଏନ୍ର ଲଟ୍କା ଏକା ନି କରୁଁ, ପାଏନ୍ ଏକା ଲାଗି। Bye bye friend.